ଇଟା ଯିବା, ବୁରୋ ଗୁଟେ ଦେଖ। ଲେସୁନ୍, ମିର୍ଚା, ଅଦା, ଧନିଆ ପତ୍ର, ନୁନ୍, ଏଇଟା ଅଛି ବୁରୋ। ଠେସା ହେବା ଆଜକା, ଚାଲୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆମେ ଫେର୍ ଭଲ୍ ଅଛୁଁ, ଖୁସ୍ ଅଛୁଁ। ଆଉ ଇଟା କିନି ମୁଇଁ ଗାନ୍ଧୀ ଚକର ବସ୍ ଷ୍ଟାଣ୍ଡରେ ଠାଡ଼ ହେଇଥିଲି। ଇଟା ଆମେ ମା ଘର୍ ଯିବାର୍ ଲାଗି ବାହାରି ଯାଇଛୁଁ। ଆଉ କଟାପାଲି ନାନୀ ସାଙ୍ଗେ ଦୁହେଁ ଯିମୁ ଇଟା ବସ୍ରେ। ତ ବସ୍ ଆସ୍ବା ବୋଲି ଇଟା ଯେ କିନି ବସ୍ ଷ୍ଟାଣ୍ଡରେ ଥିଲୁ। ଆଉ ଆମେ କାଏଁଥି ଲାଗି ଯାଉଛୁଁ ଇଟା? ଆମେ ଯାଉଛୁଁ ଇଟା ପିଠା ଖୁଆଇ ମୋର୍ ଭାଇ ଭକେ, ଯେନ୍ଟା କି ଇ ବର୍ଷ ବିହା କରିଥିଲୁ। ଆପଣମାନେ ଭିଡ଼ିଓ ମାନକେ ଦେଖିଥିବେ ନା, ସେ ଭିଡ଼ିଓ ଡିଲିଟ୍ ହେଇଯାଇଛେ। ଗୁଡ୍ ଇଭିନିଂ ସମସ୍ତଙ୍କୁ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆଉ ଏଇଟା ମୁଇଁ ଆଜକା କିନି ମୋର୍ ମା ଘର୍ ପଲେଇ ଆସିଛେଁ। ଆଜକା ବୁଧବାର ଆଏ, ମୋର୍ ମା ଘର୍ ପଲସଦା, ତ ଆଜକା ପଲସଦା ପଲେଇ ଆସିଛୁଁ। ଆଉ କେନ୍ଥି ଲାଗି ଯାଉଛୁଁ କାଣାଟା ଆପଣମାନେ ତ ଜାନିଥିବେ ନା। ଦେଖୁନ୍, ମୁଇଁ ଧାନ୍ ସିଝଉଛେଁ ଏଇଟା, ଆଉ ଏଇଟା ଧାନ୍ ସିଝଉଛେଁ, ଏଇଟା ଧାନ୍ ଗଦାଲା ହେଇଛେ ଇନ। ଧୁଇକରି ଧାନ୍ ଗଦାଲା ହେଇଛେ, ଆଉ ଇନ ଏଇଟା ଧାନ୍ ବସାଲା ହେଇଛେ, ଧାନ୍ ସିଝଉଛୁଁ। ଚାଲୁନ୍ ଉଲଚିମା ଟିକେ ଦେଖାମି। ଦେଖୁନ୍, ଏଇଟା ସନ୍ଧ୍ୟା ଆମେ ଗଲୁଁ, ଯେନ୍ ଦିନ ଗଲୁଁ 17 ତାରିଖର ସନ୍ଧ୍ୟା ଟାଇମ୍ରେ ଏଇଟା କିନି ମୋର୍ ମା ଧାନ୍ ସିଝଉଥିଲେ, ତ ମୁଇଁ ଟିକେ ଉଲଚି ଉଲଚା ଲାଗଲି ତାକର୍ ସାଙ୍ଗେ। ଆଉ ଆମର୍ ନ କିନି କାଠ କୁଟାରେ ନାଇଁ ସିଝନ୍, ପୁଆଲ୍ ଝୁକସନ୍, ନାହେଲେ ବିରେନ୍, ନାହେଲେ ପତର୍, ହେନ୍ତା ଜିନିଷ୍ ମାନକେ ଇଟା କରସନ୍। ଆଉ ଯାହାର ପାଖେ କାଠ ଥିସି ସେମାନେ ହିଁ କାଠେ ସିଝାସନ୍। ଆମର୍ ଆଡ଼େ ତ ଜାଲମି କହେଲେ କାଠ ନାଇଁ, ଜଙ୍ଗଲ ଆଡ଼ୁ ଆନଲେ ଘିନବ ବେଲେ ହେବା। ତ କାଠେ ନାଇଁ ସିଝନ୍, ପୁଆଲରେ ସିଝାସନ୍ ଆଉ ଦୁଇ ଫଲିଆ ଚୁଇଲ୍ କରି କରି ସିଝାସନ୍। ଆଉ ଏଟା କିନି ଧାନ୍ ଉଲ୍ଟା ପୁଲ୍ଟା କରି କରି ହେଇଯାଇଥିଲା ନାଇଁ ଧାନ୍ଟା, ସେମାନେ ସବୁଆଡ଼େ ଭାପ୍ ହେଇଯାଏସି ଆଉ ଟିକେ ଚିରକା ଫାଟ୍ ଲେଖେ ଉପରକେ ଫାଟଲେ କିନି ଧାନ୍ ଉତରାସନ୍ ଆମର୍ ନ। ତ ମୁଇଁ ଆମର୍ ଇନ ଖଲିଆ ମାଲେ ଯେବେ ଧାନ୍ ସିଝାମି, ଆମେ ଫେର୍ ସିଝାସୁଁ। ତ ଯେବେ ଧାନ୍ ସିଝାମି ପୁରା ଡିଟେଲ୍ ସବୁଟା ଦେଖାମି, ଆପଣମାନଙ୍କୁ ପୁରା ଭିଡ଼ିଓ ପାଇଯିବେ ମୋର୍ ଧାନ୍ ସିଝାଲା ବେଲକେ। ଆଉ ଇଟା ଦେଖୁନ୍, ଟିକେ ଟିକେ ଦେଖବେ ଏନ୍ତା। ଆଉ ଇଟା ତାପରେ ନେକ୍ସଟ ଦିନର୍ ଭିଡ଼ିଓ ଫେର୍ 2-3 ଦିନ, ଆମେ 3 ଦିନ ରହେଲୁଁ। ଦିନେ ଗଲୁଁ ଆଉ ବେଲାକେ ମାନେ 2 ବଜିଆ ଗଲୁଁ, ଆରେ ଦିନ ଦିନ ଭର୍ ରହେଲୁଁ, ଆରେ ଦିନ ଫେର୍ ବେଲବୁଡ଼ା ପଲେଇ ଆସ୍ଲୁଁ। ଏଛେନ୍ ଭଏସ୍ ରେକର୍ଡ଼ ଦେଲା ବେଲକେ ମୁଇଁ ଇଟା ମୁଇଁ ମୋର୍ ଶାଶୁ ଘରେ ଅଛେଁ। ଆଉ ଆଜକା ଏନ ଇ ଭିଡ଼ିଓଟା ଯିବା, ବେଲବୁଡ଼ା ଯିବା ସନ୍ଧ୍ୟା ଟାଇମ୍ରେ ଭିଡ଼ିଓଟା। ଆଉ ଇଟା ଦେଖୁନ୍, ଆମେ ଏନି ରାତିକା ଶୁଇଲା ବେଲେ ଫେର୍ ଚାପେ ଆଏସନ୍ ଆମର୍ ନିକେ ଛୁଆମାନେ, ଆଉ କିନି ଶୁଇକରି ଉଠଲା ବେଲକେ ସକାଲୁ ଇଟା ଚାପେ ଆମକେ ଉଠେଇ ଆଏସନ୍। ଇଟା ମୋର୍ କକା ବବାର ଦାଦାମାନକର୍ କିନି, ଆମର୍ ଦୁଇଟା, ମୋର୍ ବଡ଼ ବା ଆଉ ମୋର୍ ବାପା କରି ଦୁଇଟା ଭାଇ। ତ ଇଟା ମୋର୍ ବଡ଼ ବାପା ଘରର୍ ଛୁଆମାନେ ଦେଖୁନ୍, ଇଟା ଆଇସନ୍ ଦୁଇଟା, ଦୁଇ ଦୁଇଟା ସମକିରର୍ ଅଛେ ମୋର୍ ଦାଦାମାନକର୍। ତ ତାଙ୍କର୍ ଦୁଇଟା ଭାଇ, ମୋର୍ ବାପାର ଆମେ ଫିର୍ ଦୁଇଟା, ସମକିରର୍ ଆମର୍ ଏକା ଏକାଟା ଅଛୁଁ ଆମେ। ମୋର୍ ବଡ଼ ବାପାର ପାଞ୍ଚଟା ଝି ପୁଅ, ଆଉ ଆମର୍ଟା ଫିର୍ ପାଞ୍ଚଟା ଝି ପୁଅ। ତ ଦୁଇ ଦୁଇଟା ଭାଇ ଆଉ ଦୁଇ ତିନ୍ ତିନ୍ଟା ବହେନ୍। ତ ତାଙ୍କର୍ ମାନକର୍ ସମକିରର୍ ଛୁଆ ପିଲା ଆମର୍ ସମକିରର୍ ହେଲାନ, ଖାଲି ମୋର୍ ବହେନ୍ ଗୁଟେ ବାକି ଅଛେ ବିହା ହେବାର୍କେ। ଆଉ ଏଇଟା ଦେଖୁନ୍, ସମକିରର୍ ଦୁଇ ଦୁଇଟା ଛୁଆ ହେଇଗଲେନ। ଆଉ ସବୁ ଛୁଆମାନେ କିନି ଆମକେ ଶୁଇଲା ବେଲେ ଉଠେଇ ଆଏସନ୍। ଇଟା ଶୁଇଲା ଖଟୁ ମାନେ ତାପନେ ଶୁଇକରି ଉଠବେ କି ଆମର୍ ନିକେ କୁଦସନ୍, ଉଠିଲେନ କି ନାଇଁ କହିକରି, ଆଉ ଉଠେଇ ଆଏସନ୍, ବହୁତ ଭଲ୍ ଲାଗ୍ସି। ଆଉ ମା ଘରକେ ଗଲେ ଆଏତି ଲେଖେ ନାଇଁ ଲାଗେ, ଆଉ ନାଇଁ ଯିବ ବେଲେ ଗୁଟେ ଅଲଗା ଲାଗ୍ସି, ଆଉ ନାଇଁ ଯାଇଥିବ ବେଲେ ମା ଶାଶ୍ ଘରକେ ଆଉ ନାଇଁ ଆସେ ଲେଖେ ଲାଗ୍ସି। ମତେ ତ ହେନ୍ତା ଲାଗ୍ସି, ଆପଣମାନକେ କାହାକେ କାହାକେ କେନ୍ତା ଲାଗ୍ସି ଯେ ମତେ କମେଣ୍ଟ କରବେ, ଯେ ଭି ଶାଶ୍ ଘରକେ ଆସିକରି ମା ଘରକେ ଯାଏସନ୍। ତ ଏଟା ଦେଖୁନ୍, ଆମେ ବୁରୋ ଦୁଇପହରିଆ ଟାଇମ୍ରେ କିନି ବୁରୋ ଠେସୁଥିଲୁ, ବୁରୋ ମୁଡ଼େଇଥିଲୁ, ଆଗକେ ଦେଖବେ ଭିଡ଼ିଓରେ। ଆଉ ଏଇଟା କିନି ମୋର୍ ଅଜା ବନେଇ ଦେଇଥିଲେ ଘର୍, ଛତ୍ ଘର୍। ତ ସେ ଛତ୍ ଘର୍ ମାନେ କିନି ପାଏନ୍ ଗଲି ଗଲି ପୁରା ଫସ୍ ଫସେଇ ଯାଇଥାଏ ନ, ଧସ୍କିବାର୍ ବତର୍ ହେଇଥିଲା ନ, ତ ଏଟା ଧସ୍କେଇ ଦେଇଛନ୍ ଇ ବର୍ଷ। ଇନ୍ଦିରାବାସ୍ ମାନେ ଆସିଛେ ସମକିରର୍ଟା। ତ ଏଟା ଆମର୍ ଗାଁ ଖୁଲ୍ର ଲୋକ୍ ଟିକେ ଆମର୍ ପରାର ଦେଖେଇ ଦଉଛେଁ, ଦେଖୁନ୍ ଆମର୍ ପରାରେ। ଆଉ ସମସ୍ତେ ଘର୍ ଇନ୍ଦିରାବାସ୍ ମାନେ ବନେଇ କରି କିନି ଉପର୍ ଉପରେ କିନି ନିଜର୍ ନିଜର୍ ଭୁଲିଆ ମାନେ ଅଛନ୍ କିନି ଆମର୍ ପଡ଼ାରେ, ତ ଭୁଲିଆ ମାନେ ନି ଉପରେ ଫେର୍ ମଙ୍ଗା ମାନେ ଗାଡ଼ି କରି କିନି କପଟା ବୁନସନ୍ ଉପରେ। ଆଉ ଆମର୍ ଗାଁ ଖୁଇଲର ଲୋକଟା ଦେଖୁନ୍, ଏଟା ଛତ୍ ଉପରୁ ବୋଲି ମୁଇଁ ଦେଖେଇ ଦେଇଛେଁ ଆପଣମାନଙ୍କୁ। ଆଉ ସେ ଘର୍ ଧସ୍କେଇଛନ୍ ବେଲେ ଏଇ ଘରେ ସବୁ ସାମାନ୍ କେ କିନି ଗଦେଇ ଦେଇଛନ୍ ଇ ଛତ୍ ଉପରେ। ଦେଖୁନ୍, ଏଟା ମୋର୍ ଅଜା ବନେଇ ଦେଇଥିଲେ ଛତ୍ ଉପର୍, ହେନ୍ତା ଛତ୍ ଘର୍ ମାନେ ତ ଧସ୍କି ଯାଇଥିଲା, ତ ଧସ୍କେଇ ଦେଇଛନ୍। ବୁରୋ ଖାଇ ଆସିଛୁଁ, ଦେଖୁନ୍, ଏନି ବୁରୋ ଖାଇମୁ ଏଛେନ୍। ଅଙ୍କିତ ସାଦେ ଏଟା ଛତ୍ ଉପରୁ ଦେଖୁନ୍, ଅଙ୍କିତ ତୁଲୁଛେ। ବେଲେ ଏଟା ଆମେ ବୁରୋ ଖାଇ ଆସିଛୁଁ ଛତ୍ ଉପରକେ। ବୁରୋ ଖାଇ ଆମର୍ ବାବୁକେ ଦେଖୁନ୍ କେନ୍ତା ହେଇଛେ, ବୁରୋ ଖାଇ ଖାଇ ଖାସି ଆସି ହେଲାନ। ତ ଏଇଟା ଦେଖୁନ୍, ଆମେ ଛତ୍ ଉପରେ ଅଛୁଁ। ଏଇଟା ଆମର୍ ଗାଁ, ହିଆଡ଼େ ଖୁଇଲ୍ ଅଛେ ଦେଖୁନ୍। ଇଆଡ଼େ ଖୁଇଲେ। ଆଉ ଏଇଟା ଆମର୍ ଘର୍ ଏ, ପଛ୍ ସାଇଡ୍‌ରେ ଘର୍ ଦେଖୁନ୍। ଧସ୍କାଲା ହେଇଛେ, ଏଇଟା ଜୁନା ଘର୍ ଆମର୍। ତ ଏଇଟା ବନାବେ। ତ ଚାଲୁନ୍ ବୁରୋ ଦେଖାମି। ଏଇଟା ବୁରୋ ଖାଇବାର୍ ଲାଗି ଏଇଟା ଦୁଇପହରେ ଏଇଟା ବୁରୋ ଠେସା ଆଜକା ଦେଖାମି। ଚାଲୁନ୍ ଆପଣମାନଙ୍କୁ, ମୋର୍ ଫେଭରେଟ୍ ବୁରୋ ଠେସା। ଦେଖୁନ୍, ଆମେ ବୁରୋ ଖାଇ ଆସିଛୁ ଏଇଟା ଛତୁପରକେ। ଚାଲୁନ୍ ବୁରୋ ଠେସମା ଆଜକା, ବୁରୋ ଠେସିକିରି କେନ୍ତା ଖାଏସୁଁ ଯେ ଦେଖାମି ଆପଣମାନଙ୍କୁ। ହେଇଟା ଦେଖୁନ୍, ଅଙ୍କିତ ଛତୁପର ଚଘିକରି ଏଇଟା ବୁରୋ ଉଣଉଥିଲା, ପାଚଲା ପାଚଲା ଲାଲ୍ ଲାଲ୍ ହେଇଥିଲା ନାଇଁ ବୁରୋ ମାନେ। ଆଉ ଏଇଟା ବୁରୋ ଠେସା ଯିବା, ଏଇଟା ଲେସୁନ୍, ମିର୍ଚା, ଅଦା, ନୁନ୍ ଆଉ ଧନିଆ ପତର୍ ଦେଇକରି କିନି କଞ୍ଚା ବୁରୋକେ ଏଇଟା ପୁରା ସିଲ୍‌ରେ ଠେସମା। ଦେଖୁନ୍, ପହେଲା ଏଇଟା ନୁନ୍ ମିର୍ଚାକେ ଟିକେ ବାଟି ଦଉଛେଁ। ଆଉ ଖରା ମାସେ ତ ଦୁଇପହରେ ଏନ୍ତା ବୁତା କରବାର୍‌କେ ପୁରା ଭଲ୍ ଲାଗ୍‌ସି। ଆଉ କଞ୍ଚା ବୁରୋ ହେଲେ ବାଟିକରି ଖାଇବେ କିନି ବହୁତ ଭଲ୍ ଲାଗ୍‌ସି, ଆଉ ଶୁଖେଇ କରି ହେଲେ, ଶୁଖା ବୁରୋ ହେଲେ ଠେସି କରି ଖାଇବେ, ବହୁତ ଭଲ୍ ଲାଗ୍‌ସି। ଏଇଟା ଲେସୁନ୍, ମିର୍ଚା, ଧନିଆ ପତର୍ ଆଉ ଅଦା ଦେଇକରି କିନି ଏଇଟା ପୁରା ମସ୍ତ ଚୁରି ଦେମା ତାହାକେ, ଆଉ କିନି ସବୁ ବୁରୋକେ ଠେସି ଦେମା। ଆଉ ଏଇଟା ସବୁକେ ଏନ୍ତା ବାଟି କରି କିନି ବୁରୋକେ ଠେସି ଦେମା। ଯେନ୍ କଞ୍ଚା କଞ୍ଚା ବୁରୋ ଲାଲ୍ ଲାଲ୍‌ଟା ପାଇଛେଁ, ଉଣେଇଛେଁ କିନି, ହେ ବୁରୋକେ କିନି ଏଇଟା ଠେସି ଦେମା ଦେଖୁନ୍। ଆଉ ଠେସି କରି ଖାଇଲେ ବହୁତ ଭଲ୍ ଲାଗ୍‌ସି, କଞ୍ଚା ଖାଇଲେ ଫିର୍ ଭଲ୍ ଲାଗ୍‌ସି ବୁରୋ ଯାହାକେ। ଆଉ ଏନ୍ତା ଦେଖୁନ୍, ଇନ କଥାବାର୍ତ୍ତା ହଉଥିଲେ କିଏ କିଏ। ଆଉ ଏଇଟା ସମସ୍ତେ, ଏଇଟା ଦୁଇପହର ଟାଇମ୍ ହେଇଥିଲା, ଆମେ ଖାଇ ପିଇ ଦୁଇପହରେ ସାରଲୁ। ଏଇଟା କିନି ବୁରୋ ଉଣେଇ ଯାଇଥିଲୁ ଅଙ୍କିତ ସାଙ୍ଗେ, ଆନଲୁ ମାନେ ସିଲ୍‌ରେ ବୁରୋ ଠେସି କରିକିନି ଏଇଟା ବାଟି କରି ଏଇଟା ସମସ୍ତେ ଖାଇମୁ। ଆଉ ବାବୁ ଛୁଆ ତ ବେଶୀ ମନ୍ କରସି ଏନ୍ତାଟା। ତାହାକେ ଖାଁସି ସର୍ଦି ଟିକେ ପେଟ୍ ଚିଉଛେ କହୁତା, ଫେର୍ ବି ଭଲ୍ ନାଇଁ ଲାଗୁଥିଲା, ବାନ୍ତି ବାନ୍ତି କରୁଥା, ଫେର୍ ବି ଖାଇବାର୍ ଲାଗି ଏନ୍ତା ହେଇଯାଉଥିଲା। ନାଇଁ କହେଲେ ହେଲେ ସେ କାନ୍ଦେ। ଆଉ ସେ ସବୁ ଜିନିଷ୍ ଦୁହାରୁଥାଏ, ଲେସୁନ୍ ମିର୍ଚା କେନ, ନୁନ୍ କେନ, କାଣା ଆନବୁ ଯା, ପଥର୍ ଆନବୁ ଯା କହେଲେ ସେ କୁଦି କୁଦି ଯାଉଥିଲା। ଆଉ ଇଟା ଦେଖୁନ୍, ଇଟା ସବୁକେ ବାଟି ସାଏଲା ବାଦ୍ ତାପରେ ଭଲ୍‌ସେ ତାହାକେ କିନି ମିଶେଇ ଦେମା ସବୁକେ, ମାନେ ଯେନ୍ ଧନିଆ ପତର୍, ଲେସୁନ୍, ମିର୍ଚା ବାଟିଛୁଁ ଟା ସେ ବୁରୋ ଠେସଲାଥି ଭଲ୍ କରି ଟିକେ ବାଟିଲେ ସେ ସବୁଟା ସାନି ହେଇଯିବା। ସାନି ହେଇଯିବା ଯେନ୍ତା ହେନ୍ତା, ତାପରେ ସବୁକେ ମିଶେଇ କରି କିନି ଖାଏମା, ବହୁତ୍ ଟେଷ୍ଟ ଲାଗ୍‌ସି। କେହି ବି ନି ଖାଉନ୍ ବେଲେ ଏନ୍ତା ବୁରୋ ଟାଇମ୍‌ରେ ଯାହାର ଗାଁରେ ଗଛେ ଅଛେ, ତ ବୁରୋ ଠେସିକରି ଖାଇ ଦେଖିବେ ପହେଲା, ତାପରେ ମତେ କମେଣ୍ଟ କରବେ। ବହୁତ ବହୁତ ଟେଷ୍ଟ ଲାଗ୍‌ସି ଏନ୍ତା ବୁରୋ ଠେସବାରଟା ବହୁତଟେ। ଆଉ ଏନ୍ତାଟା ତ ମୁଇଁ ଯେତେବେଲେ ବିହା ନାଇଁ ଥେଇନ, ହେ ଟାଇମ୍‌ରେ ବହୁତଟେ ବୁରୋ ଠେସା ଖାଉଥିଲି। ଆମର୍ ଗାଁରେ ନି ବୁରୋ ଗଛ୍ ଫେର୍ ବହୁତଟେ ଥିଲା ହେତେବେଲେ। ଆଉ ଆମେ କୁଲା କୁଲା ବୁରୋ ଆନିକରି ଶୁଖଉଥିଲୁ, ଫେର୍ ଶୁଖାଟା ଫେର୍। ତ ଠେସି ଠୁସା ସାଏଲୁ, ଏଇଟା କିନି ଭାଗ୍ ବଟା କରି ଯେତେ ଲୋକ୍ ଥିଲୁ ଟିକେ ଟିକେ ଯେ ଯେ ଖାଏବେ କହୁନା, ଯେ ନାଇଁ ଖାଏଲେ କାଏଁ କରି ସୋଚ୍ ଖାଏବେ, ଯେ ଖାଏସି ତାହାକେ ଦଉଥିଲୁ। ଏଇଟା ବାବୁ ଛୁଆ ଦେଖୁନ୍, ମତେ ବଟା ଦିଅ, ମତେ ଦିଅ, ମତେ ଦିଅ କହିକରି କିନି ତାହାକେ ଟିକେ ଦେଲି, ଖାସୁଛୁ ବେଟା ଟିକେ ଖା କହିଲି ବେଲେ ଫୁଲେଇ କରି ପଲେଇ ଗଲା। ହେଇ କରି ଆଉ ଆମର୍ ଏ ଛୁଆ ନିନି ଫେର୍ ଦେଖୁନ୍ ବୁରୋ ଖାଏଲା, ତାହାକେ ଫେର୍ ଖୁଆଲୁ। ଆଉ ବାବୁ ଛୁଆଟା ଉଠିକରି ପଲେଇ ଗଲା ଦେଖୁନ୍ ରିସେଇ କରି, ଟିକେ ଦେଇଛେଁ ତାହାକେ ଯେ। ଆଉ ଆମେ ଏଇଟା ବୁରୋ ଠେସା ଖାଇ ସାଏଲୁ ଆଉ କିନି ନେକ୍ସଟ ଡେରେ ତାପରେ ଆମେ ଘରକେ ଫେର୍ ପଲେଇ ଆସ୍ଲୁ ଏଟା ରାଧାରାଣୀ ବସ୍‌ରେ ଦେଖୁନ୍। ଆଉ ଇ ବସ୍‌ଟା ଆମର୍ ଛକ୍‌କେ 4:15କେ ଆଏସି, 4:30କେ କିନି, 4:30କେ ଛାଡ଼ସି ଆମର୍ ପଚଗାଁରୁ ଆଉ ଗାନ୍ଧୀ ଛକ୍‌କେ 6:15କେ, 6, 6:30କେ ଏନ୍ତା ପହଞ୍ଚାସି। ତ ଇ ବସ୍‌ରେ ବହୁତ ଭଲ୍ ଲାଗ୍‌ସି। ଆଉ ଆସ୍ଲା ବାଟେ କିନି ଆମ ବାବୁ ଛୁଆର୍ ପେଟ୍ ଚିଉଛେ, ପେଟ୍ ଚିଉଛେ କହୁତେ, ଆମେ ଗଲା ଦିନୁ କହୁଥିଲା। ତ ତାହାକେ ଟିକେ ଦେଖେଇଦେଲୁ ମେଡିକାଲରେ। ଆସ୍ଲୁ ଆଉ ମେଡିକାଲରେ ଦେଖେଇ ସାରଲୁ। ତାପରେ ଭିଡିଓଟା ଏତ୍କି ଥିଲା, ଆପଣଙ୍କୁ ଭଲ୍ ଲାଗ୍‌ବା ବୋଲି ମୋର୍ ଆଶା। ଯାହାକି ଭଲ୍ ଲାଗ୍‌ବା ପ୍ଲିଜ୍ ଲାଇକ୍ ଟେ କରିଦେବେ। ରହିଲି, ସମସ୍ତଙ୍କୁ thank.